Welcome to my YouTube channel. Friend, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ଚଲ ମନ୍ଦିର୍ ବୁଲି ଯିମା। ଇଟା ଭିଡିଓଟା ଖୁବ୍ ଲମ୍ବା ହେଇଯିବା କହିକରି ଇଟା କାଟି କାଟି କରି ଭିଡିଓ ବନେଇ ଦେଇଛୁଁ। ଆଉ ଦେଖ କେତେ ଗାଡ଼ି ଅଛି ଯେ। ତ ଇଟା ଆଗକେ ଗାଡ଼ି ଢୁକେଇ କିନି ଦଉଥିଲେ। ଇଟା ଛେକି ଦେଇଛନ୍ ଗାଡ଼ି ଆଗକେ ନେବେ କହିକି। କାହିଁକି ନା ବହୁତ ଭିଡ଼ ଥିଲେ ନା, ହେଥିର୍ ଲାଗି ଜାଗା ନି ଥାଇ ଗାଡ଼ି ରଖବାର୍ ଲାଗି ଆଗେ। ତ ଇଟା ଗାଡ଼ି ରଖବାର୍ ଲାଗି ଗୁଟେ ଫିଲ୍ଡ ବନିଛେ, ହେନେ ରଖସନ୍। କାହାର ଅସୁବିଧା ହେବାର୍ ଲାଗି ଇଟା ଆମ୍ବୁଲାନ୍ସ ଗାଡ଼ି ବି ଅଛେ। ଦେଖିପାରୁଥିବ କେତେ ଭିଡ଼ ଅଛନ୍ ଯେ। ଭିତରକେ ଗଲେ ଜନା ପଡ଼ବା କେତେ ଭିଡ଼ ଅଛନ୍ ଯେ। ଆଦେ ମନ୍ଦିର୍ ପାଖେ ଆସ୍ଲାନ। ତ ଚାଲ ନଡ଼ିଆ ଘିନ୍ମା କହୁଛେଁ ଏଟା, ଆଉ ନଡ଼ିଆ ଘିନୁଛୁଁ। କେନ୍ତି ପାଏନ୍ ଅଛେ ନିନ ଚେକ୍ କରୁଥିଲେ ଆଉ ଘିନୁଛନ୍। ତ ଚଲ ଯିମା ମନ୍ଦିର୍କେ। ଇଟା ସବୁଆଡ଼େ ଦେଖ କେତେ ଭିଡ଼ ଅଛନ୍ ଯେ। ଇଟା ବୁଲବାର୍ ମୁସ୍କିଲ୍ ଏ ତଲ୍ ଆଡ଼େ, ଇଟା ଯାତ୍ରା ବାଗିର୍ ହଉଥିଲା ତ, ହେଥିର୍ ଲାଗି। ଆଉ ଆମେ ଛୋଟିଆ ମନ୍ଦିର୍କେ ଢୁକିଦେଲୁଁ ଇ ପାଖ୍କେନୁ। ଏଟା ମୁଇଁ ସବୁଆଡ଼େ ଦେଖେଇ ଦିଆ କରୁଛେଁ। ଯଦି ଭିଡିଓଟା ଭଲ୍ ଲାଗିଥିବା ତ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବ ପ୍ଲିଜ୍।